ଜୁହାର ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ଆର୍ ହାତ ଯୁଡ଼ିକରି ଇ ଅନୁରୋଧଟେ ସବୁଦିନେ କରୁଥିମି ଆର୍ କରୁଛେଁ ବି ଆଜ୍ଞା। ନିଜର ପରିବାରର ପୁଅ ପୁତ୍ରା ଭାଇ ଦାଇଟେ ଭାବିକରି ଆପଣମାନଙ୍କର ଆଶୀର୍ବାଦଟେ ସବୁବେଲେ ମୋର ମୁଡ ଉପରେ ରଖିଥିବେ। ଆର୍ ଯଦି ଭିଡିଓଟା ଭଲ୍ ଲାଗବା, ଦୟାକରି ଶେଷ ତକ୍ ଦେଖୁନ୍। ଯଦି ଭିଡିଓଟା ଭଲ୍ ଲାଗବା, ସବସ୍କ୍ରାଇବଟେ, ଲାଇକଟେ ଆର୍ ସେୟାରଟେ ସୁନିଶ୍ଚିତ କରବେ ବୋଲି ଆପଣମାନଙ୍କର ନୁ ମୋର ପ୍ରାର୍ଥନା ରହୁଛେ। ଯେ ଇହାଦେ ଭାରତୀୟ ବଲବାର ଲୋକ୍ ଆର୍ କେହେ ନାନ, ସମସ୍ତେ ଦଳୀୟ ହେଇଗଲେନ, ଯିଏ ହଉଛେ ଯେନ୍ ପାର୍ଟିର ନିଶ୍ଚିତ ରହୁଛେ। ଜଣେ ନା ଜଣେ ଯାହାକେ ବି ଦେଖବେ, କେନ୍ସି ଗୁଟେ ଦଳୀୟ ଲୋକ ରହୁଛେ। ଆଗ ଯେନ୍ତା ଗୁଟେ ଆମର ପରମ୍ପରା ଥିଲା, କମାନି ନାଇଁ ମିଲୁଥାଇ ଲୋକର୍ନୁ, ଏତେ ମିଲ୍ ଫ୍ୟାକ୍ଟ୍ରି ନାଇଁ ଥାଇ, ଯେ ଗୁତି ଭୁତି ରହୁଥିଲେ। ଆର୍ ଯେତେବେଲକେ ପୁଷ ମାସଟା ଆସେ, ପୁଷ ମାସେ ମୁକଲନ ବୋଲି ପୁଷ ପୁନିକେ ସେଇ ଗୁତି ଭୁତି ଆର୍ ଯେନ୍ ମାନେ କମାଲା ଧମାଲା ଲୋକ୍, କୁଲି ମଜୁରିଆ ଲୋକ୍, ବଡ଼ା ଉତ୍ସାହ ଆନନ୍ଦରେ ପୁଷ ପୁନିକେ ପାଲନ କରନ୍। ସରକାର ଯିଏ ବି ରହୁ, ଯେ ଇ ସବୁ ଦୁଃଖ ଦୁର୍ଦ୍ଦଶା ଦେଖିକରି ପବ୍ଲିକର ବିଭିନ୍ନ ପ୍ରକାର ଯୋଜନା ମାନେ ପ୍ରସ୍ତୁତ କଲେ। ଶେଷକେ ଦେଖଲେ ଯେ କାହାରିର ଘର ଅନାହାରରେ ନାଇଁ ରହୁ, କିଏ ଅନାହାରରେ ନାଇଁ ଚଲୁନ୍, ସମକିରର ଘରର ଚୁଏଲ ଜଲୁ ବୋଲିକରି ସରକାର ଇହାଦେ ଚଉଲର ଗୁଟେ ମାଗଣା ଯୋଜନା କରିଛନ୍। କିନ୍ତୁ ମୁଇଁ ସୂଚେଇ ନେବାର୍କେ ଚାହୁଁଛେଁ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ପ୍ରତ୍ୟେକ ପଞ୍ଚାୟତ ଅଫିସ ସାଜିଛେ ଗୁଟେ ଗୁଟେ କିରାନା ଦୁକାନ, ଯେ ସରକାର ଯେନ୍ ଚଉଲ ଦଉଛନ୍, ଯେନ୍ ହିତାଧିକାରୀ ମାନେ ଚଉଲ ନେଇ ଯାଉଛନ୍ ପଞ୍ଚାୟତ ଅଫିସକେ, ସେନୁ ଯେନ୍ ଆଜ୍ଞା ଚଉଲ ବାଣ୍ଟୁଛନ୍, ସରକାର ଯାହାକେ ନିଯୁକ୍ତି ଦେଇଛନ୍ ଚଉଲ ବାଣ୍ଟିବାର୍କେ, ଏନ୍ତା ସେଟିଂ କରିନେଲେନ ଉପଭୋକ୍ତା ମାନକୁ, ଯେନ୍ ମାନେ ଚଉଲ ନେଇ ଯାଉଛନ୍, ପଇସା ତାହାକେ ସିଧାସଳଖ ଚଉଲର ପଇସା 24 ଟଙ୍କା, 20 ଟଙ୍କା ତ ଦିଆ ହଉଛେ। ଆର୍ ସେ ଚଉଲଟା ସେହି ପଞ୍ଚାୟତ ଅଫିସରେ ଷ୍ଟକ୍ ରହୁଛେ। ଗୁଟେ ଯୁଡ଼େ ଜାଗାରେ ନାଇଁ, ପ୍ରତ୍ୟେକ ଜାଗାରେ ଏନ୍ତା ଜାଲିଆତି କରା ହଉଛେ। ଆର୍ ସେହି ଚଉଲକେ ସେ 20 ଟଙ୍କା ଜାଗାରେ 32 ଟଙ୍କା ତ ବିକୁଛେ ଦୁସରା ଜଣେକେ, ପୁଞ୍ଜିପତି ପୁଞ୍ଜିପତି ହଉଛେ। ଆର୍ ସେ ଅନାହାରର ଦୁର୍ଦ୍ଦଶା ପୁଣି ଥରେ ଥୁଆ ହେଇଯାଉଛେ, ଗରିବକେ ପୁଣି ଭୁକେ ମରବାରକେ ପଡୁଛେ, ସାମାନ୍ୟ କେଇଟା ଟଙ୍କାର ଲାଲଚ ଲାଗି ବୋଲିକରି। ଯେ ଟଙ୍କାଟେ ହଉ କି ଫ୍ରି ଯୋଜନା ହଉ, ପଞ୍ଚାୟତ ଅଫିସରେ ଯେନ୍ ମାନେ ଚଉଲ ଡିଷ୍ଟ୍ରିବ୍ୟୁଟିଂ କରୁଛନ୍, ତାକର ସାଙ୍ଗେ କିଛି ଅସାଧୁ ଷ୍ଟାଫ ମିଶିକରି ଇ ପ୍ରକାର ଯେନ୍ ଗୋଲକ ଧନ୍ଦା ଚଲେଇଛନ୍, ସଚେତନ ନାଗରିକ ମହଲରେ ଇ ପ୍ରଶ୍ନ ଉଠୁଛେ, ବୁଦ୍ଧିଜୀବୀ ମହଲରେ ଇ ପ୍ରଶ୍ନ ଉଠୁଛେ, ସରକାର ଇଥିର ଉପରେ ଗୁଟେ ଧ୍ୟାନ ଦଉନ୍, ସିସିଟିଭି ଫୁଟେଜ ଲାଗୁ ପ୍ରତ୍ୟେକ ପଞ୍ଚାୟତ ଅଫିସରେ। ଯଦି ଶ୍ରୀଗିଡ଼ା ପଞ୍ଚାୟତର କଥା ଉଠାମା, ଆମର ଯେନ୍ ପଞ୍ଚାୟତ ଶ୍ରୀଗିଡ଼ା ପଞ୍ଚାୟତ, ଯଦି କାଲକେ ବିଡିଓ ଆଜ୍ଞା ହଉନ୍ କି ଉପରିସ୍ଥ କୌଣସି ଅଫିସର ହଉନ୍, ଆର୍ ତଦନ୍ତ କରବେ, ସେନୁ ଯେନ୍ ଆଜ୍ଞା ଚଉଲ ଦଉଛନ୍, ସେ ବି ହେରଫେର କରିଥିଲେ ବିଗତ 3 ମାସ ତଲେ 180 ପ୍ୟାକେଟ ଚଉଲର, ଯେନ୍ଥିର୍ କି ପ୍ରମାଣ ମୋର ପାଖେ ଅଛେ। ଯଦି ବିଡିଓ ଆଜ୍ଞା କହେବେ, ମୁଇଁ ନିଶ୍ଚିତ ହିସାବେ ସେ ପ୍ରମାଣଟା ତାକର୍ନୁ ଥୁଇମି। ଗୁଟେ ପଞ୍ଚାୟତ ନାଇଁ, ପ୍ରତ୍ୟେକ ପଞ୍ଚାୟତ ଇହାଦେ କିରାନା ଦୁକାନ ସାଜିଛେ ଆଜ୍ଞା। ଅଟା, ଚଉଲ, ଗହମ, ଦାଇଲ ଯେନ୍ଟା ବି ହଉଛେ, ବାଟ ମାରଣା ହଉଛେ। ଆର୍ ସେନୁ ଯିଏ ବିକୁଛନ୍ ପବ୍ଲିକ ସାଙ୍ଗେ ସେଟିଂ ହେଇକରି ସେ ସାଙ୍ଗେ ଚଢ଼ା ରେଟରେ ବିକ୍ରି କରୁଛନ୍। ଆର୍ ଜଣେ ନୁ ପୁଞ୍ଜିପତି ପୁଞ୍ଜିପତି ସାଜିଛେ, ଆର୍ ସେ ଗରିବ ଗରିବ ହେଇକରି ରହିଛେ। କିନ୍ତୁ ଦୋଷ ଆମେ କାହାକୁ ନାଇଁ ଦେବାର୍, ଯେନ୍ ଆଜ୍ଞା ମାନେ ଚଉଲ ବିକୁଛନ୍ ସେ ଆଜ୍ଞାକର ଦୋଷ ରହୁଛେ। ସରକାର ଯେନ୍ ଅନାହାରରେ କେହେ ନାଇଁ ରହେବେ ବୋଲିକରି ଯେନ୍ ପ୍ରୟାସଟେ ଚାଲିଛେ, ଯେନ୍ ପ୍ରୟାସ ଚଲେଇଛନ୍, ସେ ତ ସିଧାସଳଖ ପାଏନ୍ ଉଲଦା ଯାଉଛେ। ଚଉଲ ନେଇକରି ଘରେ ଯଦି ନାଇଁ ଖାଉଛନ୍, ଭିକାରୀ ମାନକୁ ଦାନ ପଛେ ଦଉନ୍ ଆଜ୍ଞା। ଦୟା କରି ହାତ ଯୋଡ଼ି କରି ମୋର ବିନମ୍ର ଅନୁରୋଧ ରହେବା ଯେ ଯେନ୍ ଚଉଲ ପଞ୍ଚାୟତ ଅଫିସରେ ସରକାର ଯେନ୍ ଦଉଛନ୍ ଫୁକଟିଆ ଚଉଲ, ହେ ଚଉଲକେ ଦୟା କରି ବିକ୍ରି ନାଇଁ କରୁନ୍। ଆର୍ ଗୁଟେ ତଥ୍ୟ ଆପଣମାନଙ୍କର ସାମନାରେ ମୁଇଁ ଆଜ୍ ଥୁଇବାରକେ ଚାହୁଁଛେଁ, ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଆଗର ସରକାର ଯେନ୍ 24-25 ବର୍ଷର ସରକାର ଥିଲା, ବିଭିନ୍ନ ଖଣି ଖାଦାନ ଲୁଟି ପୁଟି କରି ଦାଦାଗିରି ଗୁଣ୍ଡାଗର୍ଦି କରି କରି ଯେନ୍ କଳାଧନ କମେଇଥିଲେ, ସେହି କଳାଧନରେ କ୍ରିକେଟ ପାର୍ଟି ମାନେ କ୍ରିକେଟ ବ୍ୟାଟ ବଲ ନେଇ ଯାଉଥିଲେ ଏମଏଲଏ ମାନଙ୍କର ନିକେ। କାହାରଟା କେନ୍ ନାମ ଯଜ୍ଞ ହେଲା, ମନ୍ଦିର ପ୍ରତିଷ୍ଠା ହେଲା, ଟେଣ୍ଟ ସାମାନ ନୁ ନେଇକରି ଚଉଲ ତକ ଦଉଥିଲେ ଏମଏଲଏ ମାନେ। ଛୋଟିଆ ଛୋଟିଆ କଥା ତାକର ଲାଗି ଯଦି ଆମେ ଏମଏଲଏ ମାନଙ୍କର ଦ୍ୱାରସ୍ଥ ହେମା, ସିଧା ସିଧା ଆମେ କହୁଛୁ ଯେ କରପସନ ବଢ଼, ତମେ ଲୁଟି ପୁଟି କରି ଖ, ଲେକିନ ଆମକୁ ନାମ ଯଜ୍ଞକେ ଚଉଲ ଦିଅ, କାହାର ମଲା ହଜଲା ତ ଚଉଲ ଦିଅ, ପଇସା ଦିଅ। ମୋର ପ୍ରିୟ ଦର୍ଶକ ବନ୍ଧୁ, ଗୁଟେ MLAଟେ ତାର ଦରମା କେତେ ଆଏ ଯେ ତାର କନଷ୍ଟିଚୁଏନ୍ସିର ପ୍ରତ୍ୟେକ ଗରିବ ଦୁଃଖୀକେ କେନୁ ଯଦି ନାମ ଯଜ୍ଞ ହଉଛେ, କ୍ରିକେଟ ପାର୍ଟି ହଉଛେ, ଫୁଟବଲ ଟୁର୍ଣ୍ଣାମେଣ୍ଟ ହଉଛେ, କେନୁ ପାଇବା ପଇସା ଯେ 5000, 4000, 10,000 ଟଙ୍କା ଦେଇ ପାରବା? ସିଧା ସଳଖ ଆମେ ଚପରାସି କହୁଛୁ ତାହାକୁ ଯେ ତମେ ଖଣି ଖାଦାନ ଲୁଟ କର, କିନ୍ତୁ ନାମ ଯଜ୍ଞକେ ହଉ କି କ୍ରିକେଟ ପାର୍ଟିକେ ହଉ କି ଫୁଟବଲ ଟୁର୍ଣ୍ଣାମେଣ୍ଟ ହଉ କି କେନ୍ ଗରିବ ଦୁଃଖୀ ଯଦି ମରିଗଲା, ତାର ମଲା ହଜଲା କାର୍ଯ୍ୟ କଲ୍ୟାଣକେ ହଉ, ଆମକୁ ପଇସା ଦିଅ ଆର୍ ଚଉଲ ଦିଅ। କେନୁ ପାଇବା ସେ MLAଟା? କେନୁ ପାଇବା? ସିଧା ସଳଖ ଏଥିର୍ ଲାଗି ପବ୍ଲିକ ଦାୟୀ ରହୁଛୁ ଯେ ଭୋଟ ବେଲକେ ବି ମଦ ମାଂସର ଯେନ୍ ଆସର ଜମୁଛେ, ଗୁଟେ MLAଟେ ଯଦି 80 କୋଟି, 100 କୋଟି ଟଙ୍କା ଖର୍ଚ୍ଚା କରି କରି MLA ହେଲା, କାଁ ହେଲା ଯେ ଫୋନ ଉଠାବା ଇହାଦେ? କାଁ କରି ଫୋନ ଉଠାବା? ଆର୍ ସେ ପଇସାଟା ମେକଅପ୍ କେନୁ କରବା? ଆପଣ ମାନେ କେତେବେଲେ ଗୁଟେ ଧୀର ସ୍ଥିର ମୁଣେ ଚିନ୍ତାଧାରାଟେ ନେବେ? ଯଦି ଆମେ ପଇସା ନାଇଁ ଖାଉ, ମଦ ମାଂସ ଆର୍ 500 ଟଙ୍କା ଭିତରେ ନାଇଁ ରହେମା, ହୁଡ଼ି ପାରମା, କହି ପାରମା, ଦାବି ରଖି ପାରମା, ଆମର ଆଗକେ MLA ମାନେ ମୁଠ ଟେକି ନାଇଁ ପାରନ୍, କିନ୍ତୁ କରପସନ ବଢ଼ାବାର ପ୍ରଥମ ଦାୟୀଦାର ରହୁଛୁ ଆମେ ନିଜେ ଖୁଦ୍। ସେଥିର୍ ଲାଗି ଆଜ୍ଞା, ସେଥିର୍ ଲାଗି MLA ମାନେ ଜିତି ଗଲା ପରେ ପିପି ଯେତେବେଲକେ ବାଜି ଯାଉଛେ, ଆର୍ କେନ୍ସି କାର୍ଯ୍ୟକର୍ତ୍ତା, କର୍ମକର୍ତ୍ତା ହଉ କି ସାଧାରଣ ନାଗରିକ ହଉ, ସେମାନେ ଆର୍ ମନୁଷ ନାଇଁ ବଲବାର। କାଁ କରି ଭୋଟ ଆର୍ 6 ମାସ କି 3 ମାସ ଥିଲେ, ହେ ମଦ ମାଂସ ଆର୍ 500 ତୁଇ ମାନେ ଫେର୍ ଆମର ଆଗକେ ମାଛି ଭନ ଭନାଲା ବାଗିର ଭନ ଭନାବେ। ଇଟା ପୁରା ପୁରା ନୀତି ନିୟମ ବନିଗଲାନ। ଆର୍ ଇଥିର୍ ଦାୟୀଦାର ଖୁଦ୍ ପବ୍ଲିକ ରହୁଛେ। ଇ ସବୁ ବିଷୟକେ ଆପଣ ମାନେ ଟିକେ ଧ୍ୟାନ ଦେଇକରି ଚଲବେ। ଆର୍ କେନ୍ତା କରି ଇ ଜିନିଷକେ ଆମେ ଦୂରୀଭୂତ କରି ପାରମା, ଇଥିର୍ ଟିକେ ମନନ ଚିନ୍ତନର ସମୟ ପଲେଇ ଆଇଲାନ। ମୋର୍ ପ୍ରିୟ ଦର୍ଶକ ବନ୍ଧୁ ମାନେ, ମତେ ଦେଖୁଥିବାର ମୋର୍ ନବଯୁବକ ଭାଇ ବହେନ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକ ମାନେ, ଯେ ଆପଣ ମାନେ ଶୋଇଲା ବେଲକେ ହେଲେ କେତେବେଲେ ବିଚାର କରବେ। ଚବରା ଶିଖଉଛୁ ଆମେ ନିଜେ। ପଞ୍ଚାୟତ ଅଫିସ ଯଦି କିରାନା ଦୁକାନ ସାଜିଛେ, ଆମର ଲାଗି ସାଜିଛେ। MLA ମାନେ ଆଜକା ଯଦି ସାଧାରଣ ନାଗରିକକେ ହଉ କି ଭୋଟରକେ ହଉ କି କାର୍ଯ୍ୟକର୍ତ୍ତା ମାନକୁ ହଉ, ଆଜ ଯଦି ନାଇଁ ଠକାବାର ଗୁଡ଼େ ସୁଟ ମାରୁଛନ୍ ବେଲେ, ସେଥିର୍ ଦାୟୀଦାର ବି ଆମେ ଖୁଦ୍ ନିଜେ ହଉ। ଆପଣ ମାନେ ଚିନ୍ତା କରୁନ୍, ଆର୍ ଇ ସମସ୍ୟା କେନ୍ତା ଦୂରୀଭୂତ ହେବା, ମିଲିମିଶି କରି ଗୁଟେ ପ୍ରୟାସ କର୍ମା, ମିଲିମିଶି କରି ପ୍ରୟାସ କର୍ମା। ହାତ ଯୋଡ଼ି କରି ବିନମ୍ର ଅନୁରୋଧ ରହୁଛେ ଆପଣ ମାନକୁ ଯେ ଇ ଜିନିଷ ମାନେ କେନ୍ତା କରି ଦୂରୀଭୂତ ହେଇ ପାରବା, ସେ ଜିନିଷ ମାନେ ସମସ୍ତଙ୍କର ହାତେ ଗୁଡ଼େ ସହଯୋଗରେ ଆଗକେ ବଢ଼ି ପାରମା ବୋଲିକରି ମୋର୍ ଆଶାଟେ ରହୁଛେ। ଜୟ ଶ୍ରୀ ରାମ।